ହ୍ୟାଲୋ ଫ୍ରେଣ୍ଡ, ନମସ୍କାର। ଆପଣମାନେ କେନ୍ତା ଅଛନ୍? ଆପଣମାନେ ତ ଭଲ୍ ଥିବେ, ମୁଇଁ ବି ଭଲ୍ ଅଛେଁ। ଦେଖ, ମୁଇଁ ତ ନାନୀ ଘର ଯାଇଥିନି, ଆସୁ ଆସୁ ଡ୍ୟାମ୍ ଗୁଟେ ଦିସ୍ଲା। ଡ୍ୟାମ୍ରେ ଦେଖ, ଡ୍ୟାମ୍କେ ଆମେ ଦେଖୁଛୁଁ, ଖୁବ୍ ଭଲ୍ ଦିସ୍ଲା, ହେଥିର୍ଲାଗି। ଦେଖ, ପାଏନ୍ କେନ୍ତା ଅଛେ ଦେଖ, ଭଞ୍ଜାର ଆମେ ଆସିଛୁଁ। ଆଉ ଏକ ନମ୍ବର୍ ସିନ୍ ଅଛେ। କେନ୍ ବନ୍ଧ ତ କହି ନି ପାରେ ବୋଲନ୍ ନ। କେନ୍ ଗାଁର୍ ବନ୍ଧ ଯେ ଆମେ ତ ଆସ୍ଲାକେ ଏକା ଉତରି ଦେଇଛୁଁ। ଭଞ୍ଜାର ମୁଇଁ କାଠବାଟି ନିଥିନ ଆଉ। ପାଏନ୍ ବି ଖରା ଦିନ ଅଟି ଗଲାନ ବୋଲନ୍। ପାଏନ୍ ଥିଲେ ତ ଆର୍ କାଣା ଦିଶୁଥିବା, କବଲ୍ ଦିଶୁଥିବା। ଉପରେ ତ ରଖିଛେଁ ମୋର୍ ବାଇକ୍, ଦେଖ, ଗାଡ଼ି ଉପରେ। ଆର୍ ଆସିଛୁଁ। ଏବେ ଆସୁଛେଁ। ଏବେ ଯିବା, ଯା ଘରକେ ଯିମା। ଦେଖ, ଭିଉ କେନ୍ତା ଦିଶୁଛେ ଦେଖ। ପାଏନ୍ ଅଟି ଗଲାନ ହୋ, ପାଏନ୍ ଫୁଲ୍ ଥିଲେ ବହୁତ ବଢ଼ିଆ ଦିଶୁଛେ। ଦେଖ, ଚାରି କୋଣ ପୁରା ଜଙ୍ଗଲ କି ଜଙ୍ଗଲ। ଦୁଇ ସାଇଡ୍ ଦୁଇ ଆଡ଼କେ ପାଏନ୍ ଅଛେ ଖାଲି ଖାଲି। କାଣା କରବ? ଯାଉଛୁଁ ଆମେ ଘରକେ। ଆପଣ ଦେଖ, ଆମେ ଦେଖୁଥିବ, ଦେଖ। ଭିଡ଼ିଓ କେନ୍ତା ଦିଶୁଛେ ଦେଖ। ଡ୍ୟାମ୍ ବି ବହୁତ ବଢ଼ିଆ ଅଛେ। ପାଏନ୍ ଥିଲେ ତ ଖୁବ୍ ଭଲ୍ ଦିଶୁଥିବା ବୋଲନ୍। ପାଏନ୍ ହଉ ଆର୍ ଆସ୍ମା ଗୁଟେ ଥର୍। ନେମା ଗୁଟେ ସୁଟିଂ। ଆର୍ କାଁ କରବେ?